ତାପରେ ମତେ ପଡଲା କାମ୍। ତ ଇଟା ଧୁବଲଟା କହେସନ୍, ଧୁବଲଟା। ତମର ଆଡ଼େ କାଣା କହେସନ୍ ଯେ କିଏ ଜାନେ। ତ ମୋର୍ ମା ଦେଇଥିଲା ଏଟା ଗଣବାର୍ ଲାଗି, 108ଟା ଗଣବାର୍ ଲାଗି। କେତେ ପେଞ୍ଜେର ଲାଗ୍ସି ଯେ। मैं क्या करूं फिर, जॉब छोड़ दूं? ତ ମୁଇଁ ଇଟା 108ଟା ଗନି ସାରି ଦେଇଥିନି ନ, ଦୁଇ ଜଣ କରବାର୍ ଅଛେ ନା, ତ ହେଥିର୍ ଲାଗି। ଆଉ ଏଟା ଫୁଲ୍ ଆନି ଦେଇଥିଲେ ମୋର୍ ବାପା। ମନ୍ଦାର ଫୁଲ୍ ବହୁତ ଜରୁରୀ ହେ, ହେଥିର୍ ଲାଗି। ତ ମନ୍ଦାର ଫୁଲ୍ ଆନିଥିଲେ, କେଁ କେଁ ଫୁଲ୍। ଆଉ ଏଟା ଦେଖ, ହଲଦିଆ ଦିଖୁଛେ ଯେ ହେ ଫୁଲ୍ ପୁରା, କାଁ ବୋଲସନ୍ ଗା, ଭୁଲି ଯାଇଛେଁ। ତ ଏଟା ମୁଇଁ ମାଲ୍ ଗଥବାର୍ ଲାଗି ସୁଜି ସୂତା ଆନିକିନା ମାଲ୍ ଗଥୁଥିନି। ତ ସେ ସୁଜିର ଯେନ୍ ସେଟା ଥିସି, ବହୁତ ମୁସ୍କିଲେ ମିଲଲା। ତାପରେ ମୁଇଁ ଏଟା ଫିର୍ ଫୁଲ୍ କମ୍ ପଡ଼ିଗଲା ବେଲେ ଫିର୍ ବାରି ଆଡ଼କେ ଯାଉଥିନି ବେଲେ ଏଇ ଦୁଇଟା ଦେଖ କେନ୍ତା ଝଗଡ଼ା ଲାଗୁଛନ୍ ତାର ଏଟା। ତ पढ़ने निकले वाले छात्रों को।